ହେଲୋ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଥାଉଁ ସମସ୍ତେ ଭଲରେ ରହ। ଆଉ ଇଲା ଆଜି ଆମର୍ ଅକ୍ରିଆ ମନକେ ଗୁଟେ ଫେମସ୍ ରୁଟି ବନାଥନ୍, ଆସ ଆଜି ଦେଖବୋ। ଆମର୍ ଅକ୍ରିଆ ମାନେ ପିଠା ନି କହେନ୍, ସବୁ ଜିନିଷ୍ ଲା ରୁଟି କହଥନ୍। ଚକି ରୁଟି ଲା ବି ରୁଟି, ବବରା ରୁଟି ଆଉ ଯେନ୍ସି ବି ଛନାପନା ହେଲେ ସେଲା ହମ୍ ରୁଟି କହଥନ୍। ତ ଇଲା ହତେ ଆମର୍ ଅକ୍ରିଆ ମନକେ ଗୁଟେ ଫେମସ୍ ରୁଟି କେ ଡିଶ୍, ବିହା ହଉ କି କିଛି ବି ହଉ, ହମ୍ ଇଲା ସବୁ ଲଗାଥନ୍। ସିଜରି, ଠେଠରି, ଭଜିଆ, ଇଲା ହତେନ୍ ଆମର୍ ଅକ୍ରିଆ ମନକେ ଫେମସ୍ ରୁଟି। ତ ଇଲା ମୁଇଁ ଗରମ୍ ପାନି ଥି ଚିନି ପକାଦେରହେଁ, ଟିକେ ନୁନ୍ ପକାଦେରହେଁ, ଇଲାଚି ଦେଇଦେରହେଁ, ଆଉ ଯେତେବେଲେ ବଏଲ୍ ହଇସ୍, ଇଲା ମୁଇଁ ଧୀରେ ଧୀରେ କରିକି ସୁଜିଲା ଢାଲତ୍ ରହେଁ। ଆଉ ଯେନ୍ତା କି ଗୁଟେ ଡୋ ବନ୍ ଯାହି, ହେନ୍ତା ହମ୍ ଲେଖେନ୍ ପ୍ରିପେୟାର୍ କରବାର୍ ହେ। ଦେଖ, ଇଲା ସୁଜିଲା ଦେଇକି ସାର୍ ଦେଁ। ତ ଏଖେନ୍ ଗ୍ୟାସ୍ କେ ଫ୍ଲେମ୍ ଲା ଟିକେ ଲୋ କରିଦେଁ। ଆଉ ଇଲା ଏଖେନ୍ ମୁଇଁ ଘାଁଟ ହଁ, ଯେନ୍ତା କି ଗୁଟେ ଡୋ ଟାଇପ୍ କେ ହୋ ଯାହି, ହେନ୍ତା ମୋଲା ଏଖେନ୍ ଇଲା ସୁଜିଲା ବନାବାର୍ ହେ। ଅଧା ମାନେ ସୁଜି ଥି ଅଟା ମିଶାକି ବି କରଥେନ୍, ଅଧା ମାନେ ଅଟା ଥି ବି କରଥେନ୍। ତ ଇଲା ମୁଇଁ ସୁଜି ବି ଦେଇହାଁ ଆଉ ଅଟା ଟିକେ ବି ଲାଷ୍ଟ ନେ ଦହଁ। ସୁଜି ଥି ବନାଲେ ଟିକେ ରୁଟିଲା ଟେଷ୍ଟି ଲାଗଥେ, ଅଟା ଥି ବି ଟେଷ୍ଟି ଲାଗଥେ, କିନ୍ତୁ ସୁଜି ଥି ଟିକେ ବେଶୀ ମୋଲା ଟେଷ୍ଟି ଲାଗଥେ। ହେଥିଲାଗି ଇଲା ନଡ଼ିଆ ରହିସ୍ ଘରେ, ତ ଇଲା ମୁଇଁ ଭାବେଁ କି ଟିକେ ସିଜରି ରୁଟି ବନାବୋ କହେଁ, ଆଉ ଇଲା ମୁଇଁ ବନାତ୍ ରହେଁ। ରନ୍ଧାବଢ଼ା ବି ମୋର୍ ଚଲତ୍ ରହିସ୍, ରନ୍ଧାବଢ଼ା ବି କମ୍ପ୍ଲିଟ୍ ନି ହୋଇରିସ୍, ଗୁଟେ ଆଡ଼େ ଭଜା ବସାହେଁ, ଗୁଟେ ଆଡ଼େ ଇଲା ବନାତ୍ ରହେଁ ମୁଇଁ। ଦେଖ, ଧୀରେ ଧୀରେ ଏଖେନ୍ ଡୋ ଫର୍ମ ଲା ପଲା ଆସିସ୍ନ। ଧୀରେ ଧୀରେ ଇଲା ବହୁତ୍ ଘାଁଟେର୍ ଲାଗଥେ, ତଲେ ଲଟେକ୍ ଗଲେ ନି ବନେ, ତ ଇଲା କଣ୍ଟିନ୍ୟୁଲି ଘାଁଟବାର୍ ଆଏ। ତ ଇଲା ମୁଇଁ ଟିକେ ହାଥେ ଚେକ୍ କରତ୍ ରହେଁ, ମୋର୍ ହେତ୍କି ଏକ୍ସପିରିଏନ୍ସ ନିନ ତ, ହେଥିଲାଗି ମୁଇଁ ଟିକେ ଚେକ୍ କରି କରିକି କରଥଁ। ତୁମେମାନେ ସିଜରି ରୁଟି କିଏ କିଏ ବନାଥ ଆଉ କଲା କଲା ପସନ୍ଦ ଲାଗଥି ଯେ ମଲା କମେଣ୍ଟରେ ଟିକେ ବତାହା। ମଲା ତ ବହୁତ ବଢ଼ିଆ ଲାଗଥି। ସିଜରି ଆଉ ଠେଠରି ତ ମୋର୍ ଫେଭରେଟ୍ ଏ। ତ ଇଲା ବାବୁକେ ବାପା ଲା ମୁଇଁ କହେ ରହେଁ କି ଟିକେ ଚିଟିକ୍ ଦ କକି, ମୁଇଁ ଇଦି ରନ୍ଧା ବଢ଼ା କରତ୍ ରହେଁ ବେଲେ ଇଲା ନଡ଼ିଆ ବି କୁରିକେ ସାରି ଦେରିନ ଆଉ ଖୁଆ ଟିକେ ବି ଘରେ ରହିସ୍। ତ ଦୁହି ଟିକେ ପୁର୍ ହାମ୍ ଦେଇକି ବନାବୁ ଆଜି। ତ ଇଲା ଦେଖ, ବାବୁକେ ବାପା କୁଲା ଗୁଟେ ଆନିକେ ଇଲା ଚିଟିକ୍ ଦଥେନ୍। ଇଲା ନଡ଼ିଆ ପୁର୍ କରି ରହେଁ ଆଉ ଇଲା ଖିର୍ସାକେ ପୁର୍ ବି କରି ରହେଁ। ଦୁହିଥି ଚିନି ମିଶାଇ ଦେ ରହେଁ ଆଉ ରଖି ଦେ ରହେଁ। ତ କଲା କଲା ଖିର୍ସାକେ ପୁର୍ ଦିଆ ବାଲା ସିଜରି ଭଲ୍ ଲାଗଥି ଯେ ବତାହା। ତ ଇଲା ଦେଖ, ବାବୁକେ ବାପା ଚିଟିକ୍ ଦଥେନ୍। ସିଆଡ଼େ ଆଗି ଥି ଇଲା ମୁଇଁ ଗୁରସ୍ ତପାତ୍ ରହେଁ। ଆମର୍ ମାଏଟ୍ ଘର୍ ଟିକେ ବାଗିର୍ ଆହେ, ଘର୍ କି ପଛ୍ ଆଡ଼େ। ହେନେ ହମ୍ ଚୁହ୍ଲା ଚୁହ୍ଲି ସବୁ ରଖିହାନ୍, ଯେତେ ଅଦରକାରୀ ଜିନିଷ୍ ବି ହେନେ ସବୁ ରଖିହାନ୍। ଇଲା ଦେଖ, ବାବୁକେ ବାପା କାଞ୍ଚି କରିଲେ ସୁନ୍ଦର୍ ଜାନଥେନ୍, ତ ମୁଇଁ ଇଲା ମଲା କାଞ୍ଚି କରିଲ୍ କହତ୍ ରହେଁ, ସେ ମସ୍ତ କାଞ୍ଚି କରିଲ୍ ଜାନଥେନ୍, ମୁଇଁ ହେନ୍ତା ନି ଜାନୁ। ତ ଦେଖ, କେତେ ମସ୍ତ ଇଲା କରିଦଥେନ୍ ଯେ। ଦେଖ। ଏନେ କରି କରିକି ଏନେ ରଖତ୍ ରହିନ୍, ମୁଇଁ ପୁର୍ ଦତ୍ ରହେଁ। ଇଲା ଏନ୍ତା ପୁର୍ ଦିଆ ହେତେ, ଆଉ ଇଲା ଏନ୍ତା ଏଖେନ୍ ମୁଡ଼ବାର୍ ଆହେ, ପୁରା ଯେନ୍ତା କି ନି ଫାଟି ଲେଖେ। ଯଦି ଫାଟ୍ ଗିସ୍ ଛାନ୍ଲା ବେଲେ ଇଲା ଫାଟ୍ ଯାଥି ଆଉ ନଡ଼ିଆ ଗୁରା ସବୁ ବାହାରି ଯାଥି। ତ ଇନେ ଭଲ୍ସେ ଓଲା ଚିପବାର୍ ଲାଗି ଲାଗଥି। ତ ଇଲା ଟିକେ ଅଣ୍ଟା ହାଥତ୍ ରହିନ୍ ଆଉ ବାବୁକେ ବାପା ଭଲ୍ସେ ଚିପ୍ ଦତ୍ ରହିନ୍, ଯେନ୍ତା କି ନି ଫାଟି ଲେଖେ। ଆଉ ଇଲା ଗୁଟେ ଡିଜାଇନ୍ ବି ବନାଇ ଦତ୍ ରହିନ୍। ଦେଖ, କେତେ ମସ୍ତ ହେଇସିଛେ। ତ ଇଲା ମୁଇଁ ଟିକେ ଟିକେ ଛାନିଲ୍ ବି ବସତ୍ ରହେଁ, କମ୍ ତେଲ୍ ୟୁଜ୍ କରି ରହେଁ, କା'ଯେ କହେଲେ ପୁଡ଼ା ତେଲ୍ ଲା ଯଦି ଫେର୍ ୟୁଜ୍ କରହ ତ ଦେହେଁ ଖରାପ୍ ହୋଇ। ତ କମ୍ ତେଲ୍ ଥି ଛାନ୍କି ମୁଇଁ ଇଲା ଏତ୍କି ସାରା ଛାନ୍କି ବି ସାରି ରହେନ। ଅଧା ଗୁଟେ ଦୁଇଟା ପୁଡ଼ା ବି ଦେଇ ରହେଁ। ତ କମ୍ କମ୍ ତେଲ୍ ୟୁଜ୍ କରିକି କରତ୍ ରହେଁ, ତ ହେନ୍ତା ଟିକେ ପୁର୍ ଚାରିସ୍, ତ କିଛି କଥା ନି, ଘରେ ତ ଖାଇବାର୍ ହେ। ଆଉ ଇଲା ମୁଇଁ ସୁଜ୍ ନୁ ଏନ୍ତା ପୁର୍ ନି ପୁରିସ୍ ବେଲେ ଇଲା ସୁହାଲି ପିଠା ଲେଖେ କରିଦେ ରହେଁ। ଦେଖ, କେନ୍ତା ଫୁଲି ହେଇଛେ ଏଖେନ୍। ଇଲା ପୁଡ଼ି ନୁହେଁ, ବାକି ପୁର୍ ନି ପୁରିସ୍ ବେଲେ ଜଷ୍ଟ ଇଲା ଛେପଲୁ ଛେପଲୁ ଟିକେ କରିକି ଇଲା ଛାଏନ୍ ଦତ୍ ରହେଁ, କାଜେ ୱେଷ୍ଟ କରବ, କାଜେ ପକାବ କହେଁ ଆଉ। ତ ତେଲ୍ ଥି ସବୁ ଓକର୍ ଗୁଣା ଗୁରା ପଡ଼ ପଡ଼କି ତେଲ୍ଟା ଟିକେ ଅସ୍କଟ୍ ହେଇଯାଏସନ, ତ ତୁମେମାନେ ଟିକେ ଇଗ୍ନୋର୍ କରହ। ଖରାପ୍ ତେଲ୍ ନୁହେଁ, ଇଲା ଛାଏନ୍ ଛାଏନ୍ କିନ ଏନ୍ତା ହଜାରିସ୍। ତ ଦେଖ, କେନ୍ତା ପୁରୀ ଲେଖେ ଫୁଲ୍ ଯାତ୍ ହେ ଯେ ମୋର୍ ସୁହାଲି ରୁଟି। ଖାଇବାର୍ ଲାଗି ବି ବହୁତ୍ ବଢ଼ିଆ ଲାଗତ୍ ରହିସ୍, ଟେଷ୍ଟି ବନେଇ ରହିସ୍। ତ ବେଶୀ ଲାଲ୍ କରିକି ନି ଛାନହ, କାଜେ କହେଲେ ଓକର୍ ଟେଷ୍ଟ ବିଗିଡ଼ ଯାତି। ହାଲକା ହାଲକା ଲାଲ୍ କରିକି ଆମଲା ଆନବାର୍ ହେ। ତ ଦେଖ, ଇଲା ଗୁଟେ ଦୁଇଟା ପୁଡ଼ା ବି ଦେଇ ରହେଁ। ତ ଆମର୍ ରେଡ଼ି ହେଇଗିସିଲା ସିଝରି, ସୁହାଲି ଆଉ ସେ ଗୋଲ୍ ଗୋଲ୍ ମଣ୍ଡା ରୁଟି, ତିନିଟା ଟାଇପ୍କେ ବନାଏ ରହେନ୍। ହୋପ୍ ତୁମଲା ମନଲା ମୋର୍ ଭିଡ଼ିଓ ଭଲ୍ ଲାଗିରି। ଲାଇକ୍ କରହ, ସବସ୍କ୍ରାଇବ୍ କରହ ମୋର୍ ଚ୍ୟାନେଲ୍। ବାଏ।